ସବକୁ ଜୁହାର, ଜୟ ମା ସମଲେଇ। ମୁଇଁ ସଙ୍ଗୀତା ଆପଣମାନକୁ ସ୍ୱାଗତ କରୁଛେଁ ମୁଇଁ ବ୍ଲଗ୍‌ରେ। ଆଜି ଦେଖୁନ୍, ଇଟା ସାବିତ୍ରୀ ଉପବାସର ଭିଡିଓ ଏ। ତ ସାବିତ୍ରୀ ପୂଜା କେନ୍ତା କଲୁ ଯେ ଦେଖୁନ୍, ସକାଲୁ ଆମେ ସମସ୍ତେ ଏନ୍ତା ପଳେଇ ଆସିଥିଲୁ ନ। ଆମେ ଏଥର ପୂଜା କଲୁ, 8 ବଜେ ପୂଜା କଲୁ। 8, 8:30 ବଜେ ଭିତରେ। ଆମେ ତ ସମସ୍ତେ ଡିସାଇଡ୍ କରିଥିଲୁ ଯେ 7, 7:30 ବଜେ, କିନ୍ତୁ ଏତ୍କି ଜଲ୍ଦି ବି କରବାରଟା ପସିବୁଲ୍ ନାଇଁ ସେ। ତ ସମସ୍ତେ ଆସୁ ଆସୁ 8 ହେଇଗଲା, ଆଉ ପୂଜା ଷ୍ଟାର୍ଟ କରୁ କରୁ ଆମର୍ 8:30 ପାଖାପାଖି ହେଇଗଲା। ତ 8:30 ବଜେ ଆମେ ଇଟା ପୂଜା ଆରମ୍ଭ କରିଦେଲୁ। ଏଥର ଆମେ ଜଲ୍ଦି ଟିକେ ପୂଜା କଲୁ, କାହା ଲାଗି ବୋଲେ ମଳମାସ ଲାଗ୍ବା ବୋଲି ଏଇନା କହିଲେ, ତ ହେଥିର୍ ଲାଗି ଜଲ୍ଦି ପୂଜାଟା କରିଦେମା ବୋଲି ଏଇନା ଆମେ ଡିସାଇଡ୍ କଲୁ। ତ ସମସ୍ତେ ଦେଖୁନ୍, ଇଟା ପୂଜା କରବାର୍ ଲାଗି ଆସ୍ନୁ। ଫାର୍ଷ୍ଟ ଇଟା ବ୍ରାହ୍ମଣ ବରଣ କରୁଛୁଁ। ଦାଦା ଆସ୍ଲେ, ସେ ଇହାଯେନ୍ ବ୍ରତ କଥା ପଢ଼ବେ, ପଢ଼ି ସାରିଲା ପରେ ଦେଖୁନ୍ ସେଟା ତାପରେ ଆମେ ଅର୍ଘ୍ୟ ଦେବାର୍ ଲାଗି ସୂର୍ଯ୍ୟଙ୍କୁ ଆସ୍ନୁ। ଆଉ ନାଇଁ କହୁନ, ସୂର୍ଯ୍ୟଙ୍କୁ ଅର୍ଘ୍ୟ ଦେଲା ବେଳେ ଯେନ୍ ପ୍ରକାରର ଗରମ ହଉଥିଲା ଯେ, ମାନେ ବାଜିଥିଲା ତ 9, କିନ୍ତୁ ଆମକୁ ଲାଗୁଥିଲା ଯେନ୍ତା ଫିଲ୍ ହଉଥିଲା 1, 1:30 ବାଜଲାନ ବାଗିର୍। ବିଲକୁଲ ବି ତଲେ ଠିଆ ହେଇ ନାଇଁ ହଉଥାଇ। ମୁଇଁ ତ ବିଲକୁଲ ଠିଆ ହେଇ ନାଇଁ ପାରିଲି। ସମସ୍ତେ ବଡ଼ା କଷ୍ଟେ ଇଟା ଠିଆ ହେଇକିନା ଅର୍ଘ୍ୟ ଦଉଥିଲେ। ମୁଇଁ ଉପରକେ ଏନ୍ତା ଚଢ଼ି ଗଲିନ ମଣ୍ଡପ ଉପରକେ, ବିଲକୁଲ ବି ଏନ୍ ତଲେ ଠିଆ ହେଇ ନାଇଁ ହେଲା। ଗୋଡ଼ ମାନେ ଏନ୍ତା ତାତୁଥାଏ ଯେ, ଏତେ ଗରମ ଏଥର ଯେ, ଆପଣଙ୍କର ଆଡ଼େ କେନ୍ତା ଗରମ ଲାଗଲା ଯେ କହେବେ। ତ ଏନ୍ତା ଖରାରେ ବଢ଼ିଆ ସେ ପୂଜା ହେଲା, ସୂର୍ଯ୍ୟଙ୍କୁ ଅର୍ଘ୍ୟ ଦେଇ ସାରଲୁ। ଅର୍ଘ୍ୟ ଦେଇ ସାରଲା ପରେ ଏଇଟା ଆଳତି କରବାର୍ ଲାଗି ପଲେଇ ଆସ୍ନୁ। ଆଳତି କଲା ପରେ ତାପରେ ବେଢ଼ା ବୁଲମୁ, ଆମର୍ ପୂଜା ହେଇଯିବା କମ୍ପ୍ଲିଟ। ତ ଦେଖୁନ୍, ଏଇଟା ଆମେ ବେଢ଼ା ବୁଲୁଛୁଁ ସମସ୍ତେ। ବାଜିଛେ ତ 9 କି 10, କିନ୍ତୁ ଲାଗୁଥିଲା ଯେନ୍ତା 1, 2 ବାଜଲା ବାଗିର୍, ପୁରା ବହୁତ ଗରମ। କାଁ ହେଲା ଯେ ଏତ୍କି ଗରମ ଯେ କିଜାନେ, ହେଥିର୍ ଲାଗି ସେ ଏତେ ଗରମ ଲାଗି ବୋଲି ସନ୍ଧ୍ୟାରେ ପୁରା ଝଡ଼ ତୁଫାନ ପଲେଇ ଆସ୍ଲା। ରାତିରେ ବର୍ଷା ବି ବହୁତ ହେଲା ଆଉ ବହୁତ ଜୋର ପବନ ହେଲା, ବହୁତ ଜୋର ପୁରା। ଆଶ୍ରମର ବହୁତ ଆମ୍ବ ପୁରା ପଡ଼ିକିନା ବହୁତ ଜୋର ପବନ ହେଲା। ତ ଦେଖୁନ୍, ଏଇଟା ବେଢ଼ା ବୁଲୁଛନ୍ ସମସ୍ତେ। ଆପଣମାନେ କେନ୍ତା କେନ୍ତା ପୂଜା କଲେ ଯେ ବତାବେ, ଆପଣମାନେ କେତେବେଲେ ପୂଜା କଲେ ଯେ ବତାବେ। ଆମେ ତ ସକାଲୁ ସକାଲୁ ଏଇଟା ପୂଜା ସାରିଦେଲୁ, 11 ବଜେକେ ଆମର ପୂଜା ପୁରା କମ୍ପ୍ଲିଟ ହେଇଗଲା। ଆପଣମାନେ କେତେବେଲେ କଲେ ଯେ ନିଶ୍ଚୟ ଜଣାବେ। ଆଉ ଆପଣଙ୍କର ଆଡ଼େ କେନ୍ତା ଗରମ ଲାଗୁଥିଲା ଯେ ବି ବତାବେ। ଏଥର ଗରମଟା ବହୁତ ଜୋର ସେ ବଢ଼ିଛେ। ଆପଣମାନଙ୍କର ମାନେ କେନ୍ତା କରି ରହୁଛନ୍ ଯେ ବତାବେ। ଏତେ ଗରମରେ ବାପରେ, ମାନେ ପୂଜା କରବାଟା ବହୁତ ମୁସ୍କିଲ ହେଇଯାଉଥିଲା। ଆଉ ବାକି ଦିନ ବି ଏତେ ଗରମ ଏଥର ହଉଛେ, ବର୍ଷା ହଉଛେ, କିନ୍ତୁ ଫେର୍ ବି ଗରମଟା ବିଲକୁଲ ନାଇଁ କମବା। ସକାଳ ବେଲି ବହୁତ ଜୋର ଗରମ, ଆଉ ସନ୍ଧ୍ୟା ହେଲେ କି ଧୁକା ପବନ ପୁରା। ତ ଦେଖୁନ୍, ଏଇଟା ସମସ୍ତେ ବୁଲି ସାରଲୁନ ବେଢ଼ା, ସାତ ଥର ଏନ୍ତା ବୁଲସନ୍ ତ ବୁଲଲୁ ଏଇଟା। ତାରପରେ ଏଇଟା ଲିଙ୍ଗ ଉପରେ କ୍ଷୀର ଆଉ ପାଣିର ଏଇଟା, ପାଣି ଦେଇକିନା ପୂଜା କରୁଛୁଁ। ତ ପାଣି ଢାଳୁଛୁଁ। ବେସିକାଲି ଆମେ ଏଇଟା ପୂଜା କରି ସାରଲୁନ। ତ ସବୁ ପୂଜା ସରଲା ପରେ ଲାଷ୍ଟରେ ଲିଙ୍ଗଙ୍କୁ ଏନ୍ତା ପୂଜା କରାହେସି। ଯେହେତୁ ଆମେ ଶିବ ପୀଠରେ, ଶୈବ ପୀଠରେ ଏଇଟା କରୁଛୁଁ, ତ ଶିବ ଭଗବାନଙ୍କୁ ଆମେ ଟିକେ ଏନ୍ତା ପୂଜା କରସୁଁ। ବହୁତ ଲୋକ ତ ଘରେ ଏନ୍ତା ବର ବୃକ୍ଷ, ବର ପିପଲ ଗଛ ତଲେ ପୂଜା କରସନ୍, ଘର ଭିତରେ ଏକା କରସନ୍। ଆମେ ପୁରା ଏଇଟା ସବୁ ବର୍ଷ ଏନ୍ତା ଖରାରେ ବାହାରେ ପୂଜା କରସୁଁ ଆଶୁତୋଷ ପୀଠରେ। ଆଉ ଏନ ବହୁତ ବଢ଼ିଆ ଲାଗ୍ସି, ବହୁତ ଲୋକ ଭିଡ଼ ହେସୁଁ ନା, ତ ମଜା ଲାଗ୍ସି ପୂଜା କରବାର୍ ଲାଗି। କିନ୍ତୁ ଏଥର କମ୍ ଟିକେ ହେଇଯାଇଥିଲୁ, ସେ ମାଉସୀ ଘର ଦେହ ଫା ଟିକେ ଭଲ୍ ନାଇଁ ଥାଇ, ତ ନାଇଁ ଆସି ପାରଲେ। ନାହେଲେ ଭିଡ଼ ବହୁତ ହେସୁଁ ଆମେ ଇନ। ପୁରା ଯେନ୍ତା କି ଇ ମଣ୍ଡପ ପୁରା ଭରି ହେଇଥିସି, ପୁରା ଉପର ବେଢ଼ା ପୁରା ଚାରିଆଡ଼େ ସମସ୍ତେ ବସିଥିସୁଁ। କେତେବେଲେ କେନ୍ତା ଘାଏଁ ଘାଏଁ ପବନ ହଉଥିଲା ରେ ବା, ବାକି ନା ହେଲେ ଏତେ ଗରମ ଯେ ନାଇଁ କହନ। ପୂଜା କରିକିନା ଆସ୍ଲା ପରେ ଏଇଟା ଆମେ ଖାଇବାର୍ ଲାଗି ଟିକେ ମୁଗ ବତରେଇଥିଲୁ। ତ ଦେଖୁନ୍, ମୁଗ ପାଗ କେନ୍ତା କରୁଛୁ ଆମେ। ମୁଗକେ ବତରେଇ ଦେଇଥିଲୁ, ସେନୁ ପେଡ଼ା ଟିକେ ଦେଇ ଦଉଛୁ, ଆଉ ମିଲ୍କ ପାଉଡର ଟିକେ ପକେଇଦେମୁ, ଆଉ ନଡ଼ିଆ କୁରିକିନା ପକେଇ ଦଉଛୁ ଏଇଟା। ଆଉ ସବୁ କେନ୍ତା ମିକ୍ସ କରିକିନା ଆମେ ଖାଇସୁଁ। ଏଇଟା ଖାଇକିନା ଆମେ ଦିନ ସାରା ଏଥର ରହିଲୁ, ଫଳମୂଳ ବିଲକୁଲ ନାଇଁ ଖାଇ, ଏଥିରେ ପେଟ ପୁରା ଭରିଗଲା। ତ ଏନ୍ତା ହେଇକିନା ଦହି ପଣା ଟିକେ ପିଇଦେଲୁ, ଏତ୍କିରେ ଆମର ସରଲା। ଆପଣମାନେ କେନ୍ତା କରିକିନା ସାବିତ୍ରୀ ପାଳନ କଲେ ବତାବେ। ଆଉ ଆଜିର ଭିଡିଓ ଯଦି ଆପଣମାନଙ୍କୁ ଭଲ ଲାଗିଥିବା ବେଲେ ୟୁଟ୍ୟୁବରେ ଦେଖୁଥିବେ ଯଦି ପ୍ଲିଜ୍ ସବସ୍କ୍ରାଇବ୍ କରବେ ଚ୍ୟାନେଲକେ, ଆଉ ଫେସବୁକରେ ଦେଖୁଥିଲେ ଲାଇକ୍ କରବେ, ଫଲୋ କରବେ।